ଚାଉଲ୍ ଯେନ୍ଟା ବୁତରେଇଥିଲୁଁ, ସେଟାକେ ଇଟା ମାନେ ରାତିରେ ଇଟା ପିସି ଦଉଛୁଁ। ଆଉ ଇ ମେସିନ୍ଟା ନା ଆମେ ଅନଲାଇନ୍ରୁ ହିଁ ମଗେଇଥିଲୁ। ଅନଲାଇନ୍ରୁ ଇଟା ଆମକୁ ପଡ଼ିଯାଇଥିଲା 5000 ତକ୍ ପଡ଼ିଯାଇଥିଲା। ବାକି ଇଟା ଭଲ୍ ଏ। ଦେଖୁନ୍, ଡେଲି 20-20 ଟଙ୍କା ଦେଇକିନା ଚାଉଲ୍ ପିସାବାର ଅପେକ୍ଷା ନିଜେ ଗୁଟେ ମେସିନ୍ ଆନବାର୍ କଥା। ବରି ବି ଯେତେବେଲେ ପାରସୁଁ, ହେଥିରେ ବିରିକେ ଇଏ କରସୁଁ, ତ ବିରିକେ ଆଉ ଯେନ୍ ସେ ଫେନବାର୍କେ ନାଇଁ ପଡ଼େ। ତ ସେଥିର୍ଲାଗି ବୋଲିକିନା ହେଟା ଆମେ ମଗେଇଥିଲୁ, ଖାସ୍ କରି ବରି ପାରବାର୍ ଲାଗି। ତ ଇଟା ଦେଖୁନ୍, ଇଡଲି ବନାଲେ ଆମେ ପ୍ରାୟ ନା ଚୁଲ୍ହିରେ ହିଁ ବନାସୁଁ, କାହେଲେ ଚୁଲ୍ହିର୍ ଇଡଲି ନା ବହୁତ ବଢ଼ିଆ ହେସି, ସଫ୍ଟ ବି ହେସି, ଆର୍ ଜଲ୍ଦି ଜଲ୍ଦି ଚୁଲ୍ହିରେ ହେସି, ଗ୍ୟାସ୍ ନ ଟିକେ ଇଏ ହେସି, ତ ସେଥିର୍ଲାଗି ବୋଲିକିନା। ତ ଇଟା ଦେଖୁନ୍, ଇଡଲି ମାନେ ଇଏ କଲାନ, ଆଉ ପହଲା ଥର ଟିକେ ଇଟା ଜଲ୍ଦି କାଢ଼ି ନେଲା ବୋଲି ଟିକେ ଇଏ ହେଲା, ନାହେଲେ ଇଡଲି ବହୁତ ଇଏ ହେଇଛେ। ଆର୍ ତାର୍ ପିଠଉଟା କେନ୍ତା ହିସାବେ ଇଏ କରିଛୁଁ ଯେ ସେଟା ବି ମୁଇଁ ଦେଖେଇ ନଉଛେଁ। ଦେଖୁନ୍, ପିଠଉଟା ବେଶୀ ମୁଟା ନା ରଖବେ କି ବେଶୀ ପତଲା ବି ନା ରଖବେ, ଠିକ୍ ମିଡିୟମରେ ରଖବେ। ଆଉ ଇଟା ରାତିରେ ମାନେ ପିସି ସାରିଲା ପରେ ଏଥିରେ ଆମେ ସୁଢ଼ା ଟିକେ ଦେଇକିନା ରଖି ନେଇଥିଲୁ। ଆଉ ସକାଲକେ ମାନେ ସେଥିରେ ଅଧା ଲୋକ୍ ଇନୋ ଦେସନ୍, ବାକି ଆମେ ଇନୋ ନା ଥାଇ ଯେ ଇନୋ ନା ଦେଇ। ଇନୋ ଦେଲେ ବି ଭଲ୍ ହେସି, ବାକି ଆମେ ସୁଢ଼ା ଦେଇଥିଲୁ। ଆଉ ତାରପରେ ଏଇଟା ଦେଖୁନ୍, ସେ ମାନେ ଥରେ ଇଡ଼େ କରି ସାରିଲାନ, ଓହ୍ଲେଇ ସାରିଲାନ, ଏଇଟା ଦୁଇ ନମ୍ବର ଥର ଇଏ କରୁଛେ, ମାନେ ବସଉଛେ ଇଟଲି। ଆଉ ଏଇଟା ସବୁକେ ଦେଇ ନେଇଛେ। ଆଉ ତଲେ ପାଏନ୍ ଟିକେ ବି ଦେବାର୍କେ ପଡ଼୍ସି ବନେ ଟିକେ, ନାହେଲେ ଇଏ ହେଇଯାଏସି, ତ ସେଥିର୍ଲାଗି ବୋଲିକିନା। ଆର୍ ଇଆଡ଼େ ଦେଖୁନ୍, ଜୁଏ ଟିକେ ନା ଜଲବାର୍, ବର୍ଷାର୍ ଲାଗି ନା କାଠ କୁଟି ଶୁଖବାର୍ ନାଇଁ, ତ ଇଏ ହେଇଯାଉଛେ। ତ ଇନ ଦେଖୁନ୍, ଯେନ୍ଟା କି ମୁଖଲି ଚଟନି, ମାନେ ମୁଖଲିକେ ବାଟିକିନା ତାପରେ ସେଟା ପରଝି ନେଇଛୁଁ, ମାନେ ଇଏ କରିଛୁଁ। ତ ଆଜିକା ଏଥିରେ ମୁଖଲି ଚଟନି, ଚଟନି ବୋଲୁନ୍ ଚାହେ ଖଟା ବୋଲୁନ୍, ମୁଖଲି ଖଟା କି ଚଟନି ଯେନ୍ଟା ବୋଲେ ବି ଏକାଟା ନ। ତ ହେଟା ଆଜି ବନେଇଛୁଁ। ଆଉ ସେଟା ବି ହେଇ ସାରିଲାନ ଫୁଟି ଫୁଟା କରି। ଆର୍ ଇଆଡ଼େ ଲାଲି ଚାହା, ଆର୍ ଆମର୍ ଘରେ ତ ପ୍ରାୟ ଟାଇମ୍ ଲାଲି ଚାହା ବନୁଛେ ଇହାନି। ତ ଦେଖୁନ୍, ବର୍ଷା ତ ପୁରା ସବୁବେଲି ହଉଛେ, କେତେବେଲେ ବି ବର୍ଷା ନି ଛାଡ଼ବାର୍ ନ ଆମର୍ ଇଆଡ଼ଟା। ଏନି ଟାଇମ୍ ବର୍ଷା ହଉଛେ। ବର୍ଷା ଏନ୍ତା ହଉଛେ ଯେ କିନି ଆର୍ କିଛି ସାର୍ଟ ପ୍ୟାଣ୍ଟ କିଛି ଶୁଖବାର୍ ବି ନାଇଁ, ମହା ମୁସ୍କିଲ୍ ହେଇଯାଉଛେ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବି ବହୁତ ଭଲ୍ ଅଛୁଁ। ଆଉ ଦାମିନୀ ସମ୍ବଲପୁରୀ ବ୍ଲଗ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ମୁଇଁ ବହୁତ ଦିନ ପରେ ଆଜି ମାନେ ଭିଡ଼ିଓ ବନଉଛେଁ, କାଏଁ କି ମାନେ ମୋର୍ ଦିହିର ଟିକେ ପ୍ରୋବ୍ଲେମ୍ ଥିଲା, ଭଲ୍ ନାଇଁ ଲାଗୁଥାଏ, ସେଥିର୍ଲାଗି ବୋଲିକିନା ମୁଇଁ ଭିଡ଼ିଓ ନାଇଁ ବନଉଥାଇ। ଆଉ ବହୁତ ଦିନ ପରେ ଆଜି ମୁଇଁ ମାନେ ଭିଡ଼ିଓ ସୁଟ୍ କରୁଛେଁ। ବ୍ଲଗ୍ ଆସ୍ବା, ତ ରିଲ୍ସ ବି ଆସ୍ବା, ଯେନ୍ଟା କି ଇନଷ୍ଟା ରିଲ୍ସ ଆସ୍ବା, ୟୁଟ୍ୟୁବ୍ରେ ସର୍ଟ ଭିଡ଼ିଓ ବି ଆସ୍ବା, ତ ଆପଣମାନେ ଦେଖବାର୍ ଲାଗି ନା ଭୁଲବେ। ତ ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଆଜି ଦେଖିପାରୁଥିବେ ମୌସମ ଟିକେ ଭଲ୍ ଅଛି, ପାଏନ୍ ପୁନି ଟିକେ ହେତ୍କି ନା ବର୍ଷିବାର୍, ଫଟକେଇଛେ ଟିକେ ମେଘ, ଦେଖିପାରୁଥିବେ ପାଏନ୍ ହେତ୍କି ନା ବର୍ଷିବାର୍, ଆଉ ଟିକେ ଟିକେ ହାବା ଦଉଛେ, ତ ଭଲ୍ ଲାଗୁଛେ। ତ ଚାଲୁନ୍ ଆଜି କାଣା କାଣା ପୁରା ଗୁଟା ଦିନରେ ହଉଛେ, କାଣା କାଣା ସବୁ କରୁଛୁଁ ଯେ ପୁରା ଭିଡ଼ିଓରେ ଆପଣଙ୍କୁ ଦେଖାମି। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରିବେ। ଯେନ୍ମାନେ ନୂଆ ଥିବେ ମୋର୍ ଚ୍ୟାନେଲ୍ରେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ନିହାତି ଯିବେ। ତ ଚାଲୁନ୍, ଭିଡ଼ିଓ ସ୍କିପ୍ ନା କରିବେ, ପୁରା ଦେଖିବେ। ନାସ୍ତା ନୁସ୍ତି ସବୁ କରାକରି ସରିଗଲାନ, ଆଉ ସାନ୍ଟା ସେ ରାନ୍ଧୁଛେ, ମୁଇଁ ଆଜ୍ ନା ରାନ୍ଧବାର୍, ସେ ସବୁ ଇଏ କରୁଛେ। ତ କାଣା କାଣା ରାନ୍ଧୁଛେ, କାଣା ନାଇଁ ଯେ ଚାଲୁନ୍ ମୁଇଁ ଆପଣଙ୍କୁ ଆଜି ଦେଖାମି। କେତେ ଭଲ୍ ଲାଗୁଛେ ଉପରେ, ମାନେ ହାବା ଆସିଛେ, ବର୍ଷା ଛାଡ଼ିଛେ ଯେ ମତେ ଭଲ୍ ଲାଗୁଛେ। ଆଉ ପୁରା କଣ୍ଟିନ୍ୟୁ ପୁରା ଏତ୍କି ଦିନ ବର୍ଷା ହେଲା ଯେ ସାର୍ଟ ପ୍ୟାଣ୍ଟ ସବୁ ପୁରା ମାନେ ଦେଖ କପଡ଼ା ନା ଶୁଖଲା, ଏତେ କେତେ କପଡ଼ା ହେଲେ ରଖିଥିବ ଯେ ଗୁଟେ ଗୁଟେ କାଢ଼ି କାଢ଼ିକିନା ପିନ୍ଧବ। ତ ଆଜି ଟିକେ ଫଟକେଇଛେ, ତ କପଡ଼ା କୁପଡ଼ି ବି ସବୁ କଞ୍ଚା କୁଞ୍ଚି ହେଇଛେ, ତ ପାଏନ୍ ନି ଝିରବାର୍ ଲାଗି ତଲେ ଥୁଆ ହେଇଛେ, ତ ମୁଇଁ ସେଟା ପଛେ କାନ୍ ଟିକେ ଆନିକିନା ସୁଖାମି। ତ ଚାଲୁନ୍ ଯିମା। ଆଉ ଧରିକରି ଆସିଥିଲି ରିଲ୍ସ ବନାବାର୍ ଲାଗି, ଆଉ ରିଲ୍ସ ବନେଇ ବି ସାରିଦେଲି ନା। ତ ଚାଲୁନ୍ ତଲକେ ଯିମା ଇହାନି। ତାରପରେ ଇନୁ ଏଇଟା ଆମର୍ ସାନ୍ଟା ଏଇଟା କଦେଲ୍ କାଟିଛେ, କଦେଲ୍କେ ଇଏ କରବାର୍ ଲାଗି, ଛାନବାର୍ ଲାଗି। ଆଉ ଇନୁ ଆଲୁ ପୁଟଲ୍, ଆଉ ଇହାନି ଦେଖ ତ ତୁନ୍ ଶାଗ୍ ବାହାରଲାନ ବେଲେ କେଥି ରେଟ୍ ହେଇଛେ ଯେ ଇହାନି ତୁନ୍ ଶାଗ୍। ତ ଇନୁ ଏଇଟା ମୁଇଁ ତାର୍ ସାଙ୍ଗେ ଲାଗୁଥିସି ଯେ ମୁହଁ ମୁଡ଼ୁଛେ। ଏଇଟା ତାର୍ ହାତ୍ କାଟି ନେଇଛେ, ମାନେ ପନିକିରେ ଇଏ କରୁ କରୁ ତାର୍ ହାତ୍ଟା କାଟି ନେଇଛେ। ଆର୍ ଆଲୁ ଛାଞ୍ଚୁ ଛାଞ୍ଚୁ ଇଆଡ଼େ ଆଙ୍ଗ୍ଠି, ମୂଲା ଆଙ୍ଗ୍ଠି ତଲକେ ଟିକେ ଛାଞ୍ଚି ନେଇଛେ, ତ ଏଇଟା ଦେଖଉଥିସି ଏନ୍ତା ଏନ୍ତା ଛାଞ୍ଚୁଥିଲି, ଛାଞ୍ଚି ହେଇଗଲା ବୋଲିକିନା। ତ ମୁଇଁ ଠିକ୍ କଲୁ ଛାଞ୍ଚି ଦେଲୁ ଯେ ବୋଲିକିନା କହୁ। ତ ଏଇଟା ଦେଖୁନ୍, ରାନ୍ଧବାର୍ ଷ୍ଟାର୍ଟ କରିନାନୁ, ଆଲୁ ଆଉ ପୁଟଲ୍କେ ଭାଜିକିନା ଇଏ କରିସାରିଲାନୁ। ଆଉ ତାରପରେ ଏଇଟା କଢ଼େଇନ ତେଲ୍ ବସେଇଛେ, ଇହାନି ମାନେ ପିଆଜ୍ ପୁଚି ଦେଇକିନା ମସଲା ମସଲି ଇଏ କରବା ଯେ। ଆଉ ତ ସେଟା ସୁରସୋ ମୁଇଁ ପାଖୁ ଟିକେ ଦେଖାସି, ମାନେ ସୁରସୋ ଛିଚରି ଯାଏସି ମୋର୍ ଦିହିକେ ବେଲେ ଏଟା ଦେଖୁଥିସି। ତ ଏଇଟା ମୋର୍ ମା ତୁଲି ଯାଇଥିଲା ଶାଗ୍, ଯେନ୍ଟା କି ମାନେ ସୁନସୁନିଆ ଶାଗ୍ ତୁଲି ଯାଇଥିଲା। ଆଉ ଏଇଟାକେ ଆପଣମାନଙ୍କର ଆଡ଼େ କାଏଁ ଶାଗ୍ କହେସନ୍ ଯେ ମତେ ବତାବେ, କାଏଁ ହେଲେ ସମସ୍ତଙ୍କର ଆଡ଼େ ଅଲଗା ଅଲଗା ଶାଗ୍ ମାନଙ୍କର ନାଁ ମାନେ କହେସନ୍। ଆମର୍ ଆଡ଼େ ଗୁଟେ ଆର୍ ଅଲଗା ଆଡ଼େ ଆଉ ଗୁଟେ ଗୁଟେ। ତ ସେଥିର୍ଲାଗି କମେଣ୍ଟରେ ବତାବେ ଇ ଶାଗ୍କେ କାଣା କହେସନ୍ ଯେ। ତ ଏଇଟା ମୋର୍ ମା ଆନିଛେ ବେଲେ ଏଇଟା ବାଛୁଛେ ନିଜେ, ବାଛି ନଉଛେ। ଆଉ ସୁନସୁନିଆ ଶାଗ୍ ଆମର୍ ଘରେ କିନି ପ୍ରାୟ ଲୋକ୍ ପସନ୍ଦ ନା କରନ୍ ଖାଇବାର୍ ଲାଗି। ତ ସେଥିର୍ଲାଗି ବୋଲିକିନା। ଆର୍ ଇନ ଆମର୍ ଇଟା ବିଲେଇଟା ରୁଢ଼କେ ଯାଇଥିଲା ବେଲେ ତାହାକେ ସେଟା ନେଇଯାଇଥିଲା ଆମର୍ ହେ, ଆଉ ତାହାକେ ଇଟା ଇଆଡ଼େ ଆ, ଇଆଡ଼େ ଆ ବୋଲି ଏଟା ଡାକୁଛେ। ତ ଇଆଡ଼େ ରନ୍ଧାବଢ଼ା ଆମର୍ ସବୁ ପୁରା ଇଏ ହେଇସାରିଲାନ। ତ ଇନ ମସଲା କଷୁଛେ, ସରି, ମସଲା କଷୁଛେ ବୋଲଛେ, ଉଏଲ୍‌କେ ଇଏ କରିଛେ। ତାର୍ପରେ ଇଟା ମସଲା ଦେବା ଆଉ ଇଏ କରବା, ରାନ୍ଧବା। ତାର୍ପରେ ସେ ତ ରାନ୍ଧୁଛେ ବୋଲିକିନା ମୁଇଁ ଯାଏସିଁ କପଡ଼ା କୁପଡ଼ି ଯାହା ଅଛି ସବୁ କପଡ଼ା ଚଉନ୍ତି ନେମି। ଆଉ ଇଟା ନା ସବୁ କପଡ଼ା ମୁଇଁ ବାହାର୍ କରେସି, ଯେନ୍ଟା ମାନେ ନାଇଁ ପିନ୍ଧବାର୍, ଯେନ୍ଟା ମାନେ ଥାକ୍ ମାନକେ ଅଛି। ତ ଇଟା ଦେଖିକରି ମୋର୍ ମୁଡ଼୍ ନା ଗରମ୍ ହେଇଯାଏସି। ଏନ୍ତା ଗୁଟେ ସବୁଦିନ ଗୁଟେ ଏତେ ଏତେ କପଡ଼ା ବାହାରୁଛେ। ଆପଣମାନଙ୍କୁ ଆଗ୍କେ ଦେଖାମି, ସବୁଆଡ଼େ କପଡ଼ା ଅଛି। ତ ଇଟା ମୋର୍ ଘାଘରା, ଯେନ୍ଟା କି ଲାଞ୍ଚା ଆନିଥିଲି ମୋର୍ ନାନୀର ମ୍ୟାରେଜ୍‌କେ, ହେଲାନ 4-5 ବରଷ୍ ଉପରେ ହେଇଗଲାନ। ତ ସେତ୍କି ବେଲେ କେତେ ପତଲା ଥିଲି, ତ ଇଟା ଆନିଥିଲି। ତ ଇଟା ମୁଇଁ ଦେଖଉଥିଲି, ଇଥିରେ ଉନ୍ନିଟା ମତେ ବହୁତ ଭଲ୍ ଲାଗ୍ସି, କେତେ ମାନେ ଲମ୍ବା ଇଏ। ତ ମୁଇଁ ଭିଡ଼ିଓ ଟିକେ ଫାଷ୍ଟ କରିନେଇଛେ, ନାହେଲେ ବେଶୀ ଲଙ୍ଗ୍ ହେଇଗଲା, ତ ସେଥିର୍ଲାଗି ବୋଲିକିନା। ତ ଇଟା କେନ୍ କେନ୍ଟା ଭେଲ୍ ମତେ ଇହାନି ହେବା କେଁ ବୋଲିକିନା ଇଏ କରସି, ଆର୍ ଯେନ୍ଟା ମାନେ ବିଲକୁଲ୍ ନାଇଁ ପିନ୍ଧେ, ସେଟା ବେଗ୍‌ରେ ଭରିକିନା ଇଏ କରିନେମି ବୋଲିକିନା। ତ ଇଟା ସମ୍ବଲପୁରୀ ଡ୍ରେସ୍‌ଟା ଦେଖଲି ମୁଇଁ, ସମ୍ବଲପୁରୀ ନାଇଁ, ଛପେଇ ଆଏ। ଭିତରେ ଅଛେ କେଁ ସିଲେଇ ଖୁଲି ହେବା କେଁ ବୋଲିକିନା, ବାକି ହେଲା। ତ ଇନ ଆମର୍ ସାନ୍‌ଟା ଇଟା ଆଇଛେ, ଆଉ ତାପନେ ଇଟା ଗୁଟେ ଡ୍ରେସ୍ ଦେଖଲା, ହଉଛେ କେଁ ବୋଲିକିନା। ତାପରେ ବୋଲସି ମୁଇଁ ପିନ୍ଧିକିନା ଆଉଛେଁ, ତାପରେ ଜନା ପଡ଼ବା ବୋଲିକିନା। ତାପରେ ବିଲେଇଟା ଦେଖୁନ୍ ଉପରକେ ଚଢ଼ି ଯାଇଛେ ଆର୍ ସେ ଖେଲୁଛେ। ଯେନ ବି ଯାହା କରବ ନା ସେ ମାନେ ସେ ଜାଗାକେ ପହଞ୍ଚି ଯିବା ଆଉ ପୁରା ଇ ଲୁକର୍ ସାଙ୍ଗେ ପୁରା ଫ୍ରେଣ୍ଡଲି ବାଗି ପୁରା ଇଏ ଆଏ। ମାନେ ଇ ଘରର୍ ଗୁଟେ ମେମ୍ବର ଯେନ୍ତା ହେନ୍ତା। ତ ଦେଖୁନ୍ ବେଗକେ ଢୁକି ଯାଇଥିସି। ତାର୍ ବେଗ୍ ଭିତରୁ ବାହାରଲା ପରେ ତାପରେ ମୁଇଁ ଏଇଟା ଫେର୍ କପଡ଼ା ମାନେ ସବୁ ବେଗେ ଇଏ କରିଛେଁ। ତ ଏଇଟା ନାନୀ ନା ତାର୍ ମ୍ୟାରେଜ୍‌କେ ଅନଲାଇନ୍‌ରୁ ଏଇଟା ଘାଘରାଟେ ମଗେଇଥିସି, ବାକି ବିଲକୁଲ ପିନ୍ଧି ହିଁ ନା ପାରେ, ବହୁତ ସେନ୍ତା ଘଟିଆ ବାହାରଲା। ମାନେ ଘଟିଆ ବୋଲେ କପଡ଼ା କ୍ୱାଲିଟି ପୁରା ଘଟିଆ, ମାନେ ପିନ୍ଧି ହିଁ ନା ହୁଏ ହେନ୍ତାର। ତ ସେଟା ଦେଖୁନ୍, ଏଇଟା ସାନ୍‌ଟା ଆମର ପିନ୍ଧିକରି ଆଇଛେ, ଏଇଟା ମୋର୍ ସାଙ୍ଗେ ଟିକେ ଟିକେ ନାଚୁଛେ। ତାପରେ କେନ୍ତା ଦିଶୁଛେ ଏଇ ସାର୍ଟରେ, ମତେ ଭଲ୍ ଦିଶୁଛେ କି ନି ବୋଲିକିନା। ତ ମୁଇଁ କହିଲି କି ଭଲ୍ ଦିଶୁଛେ, ପିନ୍ଧଲେ ହେଲେ ହେବା, କାଣା ତତେ ତ ହଉଛେ, ଟାଇଟ୍ ମରାମୁରି ନା ପଡ଼େ ବୋଲିକିନା। ଏନ୍ତା ଡ୍ରେସ୍ ଆକ୍ଚୁଆଲି ସେ ନାଇଁ ପିନ୍ଧେ, ସବୁ ସେନ୍ତାଟା ପିନ୍ଧସି, ଆପଣମାନେ ଦେଖିଥିବେ, କୁର୍ତ୍ତି ବି ନାଇଁ ପିନ୍ଧେ, ଜିନ୍ସ ଟପ୍ ନାହେଲେ ନିକର୍ ଆଉ ଏନ୍ତାଟା ମାନେ ପିନ୍ଧସି, ଟ୍ରାଉଜର୍ ମାନେ। ତ ହେଟା ମୁଇଁ ଯେନ୍ଟା ମାନେ ଇଟା ନାଇଁ ପିନ୍ଧି ହୁଏ, ସବୁକେ ଇଏ କରିନେଲେ। ଆର୍ ଇନ ଉନ୍ନି ଗୁଟେ ନୂଆଟା ବାହାରଲା ବେଗ୍ ନୁ ହେଲେ, ତ ସେଟା ଗୁଟେ ମୁଇଁ ଧରିଛେଁ ଉନ୍ନିଟା, ମୋର୍ କାମରେ ଆଏଲା ରେ ବା ଉନ୍ନିଟେ ବାହାରଲା ହେଲେ ବୋଲିକିନା। ତ ଯେନ୍ଟା ମାନେ ନାଇଁ ପିନ୍ଧେ ସବୁକେ ଭରିଦେଲି ନ, ଆର୍ ଯେନ୍ଟା ପିନ୍ଧମି ସେଟା ମାନେ ସବୁ ମାନେ ଯେନ୍ଟା ଟିକେ ଟିକେ ସିଲେଇ ଖୁଲି ହେବା। ଇହାନି ତ ମୁଇଁ କେତେ ମୁଟା ହେଇଗଲିନ, ତ ଆଗ୍ରଟା ମାନେ କିଛି ବି ନାଇଁ ହେବାର୍। ତ ଏଇଟା ଦେଖୁନ୍, ଆଉ ଗୁଟେ ବାହାରିଛେ ଲାଞ୍ଚା, ଯେନ୍ଟା କି ଅନଲାଇନ୍‌ରୁ ମଗେଇଥିସି, ବାକି ଏଇଟା ପସନ୍ଦ ହେତ୍କି ନା ଆସେ ମତେ। ତ ସବୁକେ ଏଇଟା ମୁଇଁ ଭରି ଦଉଛେଁ, ଆଉ ସବୁ ଥୁଇଦେମି। ବାହାରେ ପଡ଼ିଛେ ବେଲେ କେଚକେଚା ବି ହଉଛେ, ଆର୍ ଇହାନି ବର୍ଷା ମାସ୍ ବେଲେ କିନି କପଡ଼ା ଯଦି ଏନ୍ତା ରଖବେ ବାହାରେ ବେଲେ ଟିକେ ସେଣ୍ଟ ଆଏସି କପଡ଼ାରେ, ତ ପସନ୍ଦ ନା ଲାଗେ, ଗନ୍ଧି ମରସି ଟିକେ କେନ୍ତା ଇଏର। ତ ସେଥିର୍ଲାଗି ବୋଲିକିନା ସବୁକେ ଭରି ଦେସି ବୋଲିକିନା ଏଇଟା ସବୁ ଭରି ଦଉଛେଁ, ଭରି ଭୁରା କିନା ଏଇଟା ଥୁଇଦେମି ବୋଲିକିନା। ଆଉ ଯେନ୍ଟା ପିନ୍ଧମି ସେଟା ବାହାରେ ରଖମି, ଯେନ୍ଟା ନାଇଁ ପିନ୍ଧେ ତ ଏଟା ସେ ଥିରୁ ଉନ୍ନି କଲାଟା ଗୁଟେ ଦେଇଛେ। ତ ଇନ ସମ୍ବଲପୁରୀ ଯେତେ ନାଇଁ ହେବାର୍ ସବୁ ସମ୍ବଲପୁରୀକେ ଥୁଇ ନଉଛେ। ଆର୍ ଯେନ୍ ଯେନ୍ ସମ୍ବଲପୁରୀ ମାନେ କୁର୍ତ୍ତି ମାନେ ମତେ ହେଲା ସେଟା ମାନେ ପିନ୍ଧିଛେ। ତ ଏଇଟା ଦେଖୁନ୍, ଯେନ୍ଟା ନାଇଁ ହେଲା ସବୁକେ ଭରି ଭୁରା କିନା ଏଟାକେ ସବୁ ଥୁଇନେମି। ଆଉ ଏତ୍କିଟା ବାହାର କରିଛେଁ, ସିଲେଇ ଖୁଲବାର୍କେ ପଡ଼ବା। ତ ପହଲା ବେଗ୍‌ଟା ଛାଡ଼ି ଆଇଲି, ତାର୍ ବେଗ୍ ଛାଡ଼ି ଯିମି କାଣା, ଦେଖୁନ୍ ବେଗ୍ ଉପରେ ସେ ନିଜେ ଆସିକିନା ବସି ନେଲାନ। ଆଉ ଏଇଟା ଚେନ୍ ଖୁଲବାର୍ କୋସିସ୍ କରୁଛେ ମୁଇଁ, ମାନେ ଥରେ ଢୁକିଥିଲା ବେଗ୍ ଭିତରକେ, ଚେନ୍ ଖୋଲା ହେଇଥିଲା ଯେ। ତ ଏଇଟା ଦେଖୁନ୍ ଚେନ୍ ଖୁଲୁଛେ ତାପନେ, ଆଉ ନା ପାରଲା ଲାଷ୍ଟକେ ଯେଟା ପଲେଇଗଲା। ତ ଦେଖୁନ୍ ଆମର୍ ଘର ଏକର୍ କପଡ଼ା, ମାନେ ବର୍ଷା ଏନ୍ତା ହଉଛେ ଯେ କିନି ଆର୍ ଜାଗା ହିଁ ନାଇନ, ଯାହିଁ ଦେଖବ ଖାଲି କପଡ଼ା ଶୁଖେଇଛୁ ନ, ଘର୍ ଭିତରେ ବି ରସି ରୁସା ଟାନି ଟୁନା କିନା ଶୁଖେଇଛୁ। ଆର୍ ଆମର୍ ଘରର୍ କଥା ତ କହୁଁ ନାଇନ, ସବୁଆଡ଼େ ପାଏନ୍ ଗଲୁଛେ, ମାନେ ଆପଣମାନଙ୍କୁ ଦେଖାମି ଆଉ କେବେ ଦିନେ, ସବୁଆଡ଼େ ପାଏନ୍ ଗଲୁଛେ। ତ ଏଇଟା ଦେଖୁନ୍ ଯେନ୍ ବତି ବନାସି ରୁଆ ସେଟା ଆନି ଆଇଛେ ଏତେ, ଆଉ ଏଇଟା ଖେଲୁଥିଲା, ତ ସେଟା ସେ ରୁଆ ଆନିଛୁ ବୋଲିକିନା ତାକେ ଗାଲି ଦଉଛେ, ଆର୍ ଇ ରୁଆ ଖା ଖା, ଖାଇବାର୍ ଲାଗି ଆନିଛୁ ବୋଲିକିନା ଏଇଟା ତାକେ କହୁଛେ। ତ ଦେଖୁନ୍, ଇ ନା ଗାଲି ଦେଲେ ନା ପୁରା ଏନ୍ତା ଚୁପଚାପ୍ ରହିଯାଏସି, ଆଁଖ୍ ମୁଜି ନେସି ପୁରା, ମାନେ ଯେନ୍ତା କି ସେ ଜାନି ପାରଲା। ତ ଦେଖୁନ୍ ଚୁପଚାପ୍ ହେଇଗଲା, ମାନେ ଆଁଖ୍‌ଟା ମୁଜି ନେଲା, ସିଆଡ଼କେ କରିନେଲା, ଆଉ ହେଟା ପଲେଇଗଲା। ତ ତାର୍ ପରେ ମତେ କହେଲା କି ଇଟା ଟିକେ ଛାନି ନେଇ କରିଦେଲି କି ଆରାରୁ ପାଉଡରରେ ଇଏ କରିକିନା, ମସଲାରେ ଇଏ କରିକିନା ବୋଲିକିନା। ତ ହଁ ବୋଇଲି, ଆଉ ଏଇଟା ଦେଖୁନ୍ ମୁଇଁ ସେଟାକେ ଛାନି ନଉଛେଁ। ତେଲ୍ ଟିକେ ମୋର୍ ଆର୍ ଟିକେ ଗରମ୍ ହେଇଥିତାନ, ଆଉ ମୁଇଁ ସେଟାକେ ଇଏ ନା କରିନ, ଆଉ ଛାନି ବସିଲି। ତ କିଛି କଥା ନାଇଁ, ହେଇଯିବା। ତ ଦେଖୁନ୍ ଏଇଟା ମୁଇଁ ସବୁକେ ଛାନ୍ମି। ଆଉ ବର୍ଷା ମାସେ ଟିକେ ଦେଖିବେ ଏନ୍ତା ଟିକେ ଛନା ଛୁନି ଜିନିଷ୍ ଟିକେ ବେଶୀ ପସନ୍ଦ ଲାଗ୍ସି ଖାଇବାର୍ ଲାଗି ସମସ୍ତଙ୍କୁ। ତ ଦେଖୁନ୍ ଏଇଟା ମୁଇଁ ଇଏ କରିଛେଁ, ଆରାରୁ ପାଉଡର୍ ନ ଲେସୁନ୍, ଅଦା, ମସଲା ସବୁ ଦେଇକିନା ବଲୁନ୍ ତ, ତାପରେ ଇଏ କରିନେଇଛେଁ, ଆଉ ସେଥିରେ କଦେଲକେ ପତଲା ପତଲା କରି ଲମ୍ ଲମ୍ କରି କାଟି ନେଇଛେଁ ଆର୍ ଛାନୁଛେଁ। ତ ଏନ୍ତା ଛାନିକିନା ଦିନେ କେବେ ଖାଇ ଦେଖିବେ, ବହୁତ ଭଲ୍ ଲାଗୁଛେ। ଆଉ ଏଇଟା ଆକ୍ଚୁଆଲି ନା ଥଣ୍ଡା ହେଲେ ନାଇଁ, ଯେତେବେଲେ ଖାଇବେ ନାଇଁ, ମତଲବ ଖାଇବାର୍ 5 ମିନିଟ୍ ଆଗରୁ କରବେ, ଆଉ ଆଗରୁ ପୁରା କରିଦେବେ ବେଲେ ଭଲ୍ ନା ଲାଗେ, ଲେସ୍ କରସି, ତ ସେଥିର୍ଲାଗି ବୋଲିକିନା। ତ ଦେଖୁନ୍ ଲାଲ୍ ଲାଲ୍ କରି ଛାନି ନଉଛେଁ। ଆଉ ଇଟା ଆଜି ଖାଏମୁ। ଆଉ ପୁଟଲ ତରକାରୀ ରନ୍ଧା ହେଇଛେ, ଆଉ ସୁନସୁନିଆ ଶାଗ୍ ଆଉ ଦାଏଲ୍। ଦାଏଲ୍ ତ ମୁଇଁ ନା ଖାଏ, ମୁଗ୍ ଦାଏଲ୍, ଆପଣମାନେ ଜାନିଥିବେ। ମତେ ମୁଗ୍ ଦାଏଲ୍ କେନ୍ତା ଯେ ଭଲ୍ ନା ଲାଗ୍ସି ଗୁଟେ। ହଁ, ଦିନେ ବେଲେ ଦେଲେ ଖାଇନେମି, ଲେକିନ୍ ଡେଲି ଡେଲି ମୁଗ୍ ଦାଏଲ୍ ଖାଏ ବେଲେ ଭଲ୍ ନା ଲାଗେ। ମୋର୍ ମାକେ ମୁଗ୍ ଦାଏଲ୍ ହିଁ ଭଲ୍ ଲାଗ୍ସି। ବାକି ଯେନ୍ ଦାଏଲ୍ ଦିଅ ନା ତାକେ ପସନ୍ଦ ନା ଲାଗେ, ମୋର୍ ମାକେ ଖାଲି ମୁଗ୍ ଦାଏଲ୍ ଭଲ୍ ଲାଗ୍ସି। ତ ଦେଖୁନ୍, ଇଟା ଛାନି ନେଇଛେଁ ଆଉ ଏନ୍ତା ହେଇଛେ। ବହୁତ ବଢ଼ିଆ ହେଇଛେ ବି। ଆଉ ଘନେ ଇଟା ଛାନୁଛେଁ, ଯେନ୍ଟା କି ଇଏ କରିଛେଁ। ଆର୍ ଇଆଡ଼େ ତାପରେ ଶାଗ୍ ଇଏ କରବା, ତ ଇଏ କରିଛେଁ। ତାରପରେ ମୁଇଁ ଇଟା ମୋର୍ ମା ଦୁଇଟା ମାନେ ଲିଆବରି ଦୁଇଟା ପ୍ରକାର ଆନିଛେ। ଇଆଡ଼େ ଛୋଟ୍ ଡବା ଥିଟା ଯେନ୍ଟା କି ବାସି ଥିର୍ ଦେଇକିନା ଲିଆବରି ବନା ହେଇଛେ, ଆର୍ ଗୁଟେ ସେନ୍ତା ବାଲା। ତ ଇଟା ଦେଖୁନ୍, ଲିଆବରି ବି ଥାଲେ ଛାନି ନେଇଛେଁ ମୁଇଁ। ଆଉ ଇ ଲିଆବରି ନା ବହୁତ ବଢ଼ିଆ ଲାଗୁଛେ, ମାନେ ଖାଇବାର୍ ଲାଗି ମସ୍ତ ଲାଗୁଛେ, ଟିକେ ଟିକେ ଖଟା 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 ଟାଇପ୍ର ଲାଗୁଛେ ନା, ଲେସୁନ୍ ଲୁସୁନା ସବୁ ପଡ଼ିଛେ, ଭଲ୍ ଲାଗୁଛେ। ତ ଇଟା ଦୁହିଟା ଛାନି ନେଲି ନା। ତ ଆଇରର୍ ଖାଇବାର୍ ଥିରେ ଆମରଟା ଇଟା ଇ ସବୁ ଜିନିଷ୍ ବନିଛେ। ଆଉ କାଣା କେତେ ତୁନ୍ ଶାଗ୍ ତ ଇହାନି ଯେତେବେଲେ ଇ ବର୍ଷା ମାସେ ବାହାରସି ନାଇଁ ତୁନ୍ ଶାଗ୍, ଫେର୍ ବେଲେ କେତେ ରେଟ୍ ହେଇଛେ, ଯେନ୍ଟା ଦେଖବ 40-50 ଉପରେ ହେଇଛେ ଆମର୍ ଇଆଡ଼େ। ତ ଆପଣମାନଙ୍କର ଆଡ଼େ କେତେ କେତେ ରେଟ୍ ହେଇଛେ ଯେ ମତେ ବତାବେ, ଆମର୍ ଇଆଡ଼େ ତ ବହୁତ ରେଟ୍ ହେଇଛେ। ତାପରେ ଇଟା ମୁଇଁ ଦେଖଉଥିସି ଫଟୋ କି ଦେଖ, ପତଲା ଥିଲି ଯେ କେନ୍ତା ଦିଶୁଥିଲି, ଆଉ ଏହାନି ମୋଟା ହେଇଗଲିନ ଯେ କେନ୍ତା ଦିଶୁଛେଁ। ପତଲା ଥିଲା ବେଲେ କେତେ ସୁନ୍ଦର ଦିଶୁଥିଲି, କେତେ ପତଲା ଥିଲି। ଏହାନି ଟିକେ ଟିକେ ମୋଟା ହେଇଗଲିନ, ଇଥିରେ ବହୁତ ପତଲା ଅଛେଁ, ଇଥିରେ ଟିକେ ମୋଟା ହେଇଛେ, ତାପରେ ଏତ୍କି ମୋଟା ହେନ୍ତା ବୋଲିକିନା ଏଇଟା ଦେଖଉଥିସି। ତ ଇନ ମୋର୍ ମୋବାଇଲର ଲାଇଟ୍ଟା ଟିକେ ପଡ଼ିଯାଉଛେ, ଲାଇଟ୍ଟା ବନ୍ଦ କରିନେଲି। ତ ଦେଖୁନ୍, ମୁଇଁ ଆଗ କେନ୍ତା ଦିଶୁଥିଲି ଆର୍ ଇହାନି କେନ୍ତା ଦିଶୁଛେ, ଆଉ ମୋଟା ବହୁତ ହେଇଗଲିନ। ଆଉ ଇଟା ନା ମୁଇଁ ନିଜେ ହାତେ ବନେଇଛେଁ। ତ ଇଟା କେନ୍ତା ଲାଗୁଛେ ଆପଣମାନେ କମେଣ୍ଟରେ ବତାବେ। ମୁଇଁ ନିଜେ ବନେଇଛେଁ। ଇଟା ଯେନ୍ CD cassette ନା ଥିସି, ସେ CD cassette ନେଇକିନା ସେଥିରେ ମାନେ ଇଏ ଷ୍ଟୋନ୍ ଲଗେଇକିନା, ମତି ମାନେ ଲଗେଇକିନା ଅଠାରେ ଇଏ କରିଛେ। ସିଆଡ଼େ ଗୁଟେ ମୋର୍ ଫଟୋ ଲାଗିଛେ। ଆଉ ଇନ ଅଛେ ଆମର୍ ଘରର୍ ମାନେ ଯେନ୍ ମାନେ ଯାଇଥିଲେ ନରସିଂହନାଥ, ସରି, ନରସିଂହନାଥ କହୁଛେ, ହରିଶଙ୍କର କି ନରସିଂହନାଥରଟା। ତ ଇନ ଦେଖୁନ୍, ସୁନସୁନିଆ ଶାଗ୍, କଦେଲ୍ ଭଜା, ଆଉ ଲିଆବରି, ଆଉ ଆଚାର୍, ଆଉ ଭାତ୍, ଆଉ ଇନ ପୁଟଲ୍। ମୁଇଁ ଦାଏଲ୍ ତ ନାଇଁ ଖାଏ। ତ ଚାଲୁନ୍ ଜଲ୍ଦି ଜଲ୍ଦି ଖାଇନେମା। ତ ଦେଖୁନ୍, ମୁଇଁ ଇନ ବସିକିନା ଗୁଟେ ହାତେ ମୋବାଇଲ୍ ଧରିକିନା ଖାଉଛେଁ। ତ ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ। ଆଉ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ ନା, ସବସ୍କ୍ରାଇବ୍ କରିକିନା ଯିବେ। ଆଉ ଆଗ୍କେ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆନ୍ମି। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ନିଜର୍ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ଆଉ ମୋର୍ ଭିଡ଼ିଓ ପୁରା ଦେଖବେ, ସ୍କିପ୍ ନା କରବେ, କାଏଁ ହେଲେ ମୋର୍ ଭ୍ୟୁ ଟିକେ ବହୁତ କମ୍ ଯାଉଛେ। ଆଉ ଆପଣମାନେ ଯଦି ନା ଦେଖବେ ବୋଲେ ଆଉ କିଏ ଦେଖବା? ଆଜିର ଭିଡ଼ିଓ ଏତ୍କି।